ସିନ୍ଦୁର ସାଙ୍ଗେ ବ୍ରତର କଥା। ସିନ୍ଦୁର ଦେଲେ ଗୋ, ଆଦି ମାତାଙ୍କର ରଜର ସିନ୍ଦୁରଟା ଜନ୍ମ। ମାମା ଗୋ, ମୋର ଗେହ୍ଲା ମାମା। ନେଇ ଛାଡ଼ ଦିବା ଗୋ, ଘରକେ ଯିମା। ଆରେ ନେଇ ଛାଡ଼ ଦିବା ଗୋ, ଘରକେ ଯିମା। ତ ସଭା ମଧ୍ୟରେ ପାଞ୍ଚଟା ମନ 25ଟା ପ୍ରକୃତି ଲକ୍ଷ୍ମୀ ସୁନ୍ଦର। ବୋଇଲେ ଦଣ୍ଡ ଗୁଟେ ଏନ୍ତା ଜିନିଷ ହେ, ଦଣ୍ଡ ବୋଇଲେ କଷ୍ଟ। ଅପୁତ୍ରୀକେ ପୁତ୍ର ହେବା, ନିର୍ଦ୍ଧନୀକୁ ଧନ, ଅନ୍ଧକୁ ନୟନ, ଦଣ୍ଡକୁ ଧାମଯାତ୍ରା କୁହାଯାଏସି। ପ୍ରେତୟା ଜୀବରେ 13ଟା ଭୁକ୍ତ କ୍ରିୟା କରି କରି ଆମେ ଚାଲି ଚାଲି ଦଣ୍ଡ କରସୁଁ। ବୋଇଲେ ସେଟା କହେସନ୍ ଦଣ୍ଡ। ତ ଦଣ୍ଡରେ ଓଡ଼ିଶୀ, ଛାନ୍ଦ, ଚମ୍ପୁ, ତ୍ରିପୁଟା, ଝୁମ୍ପା, ସାଗରୀ, ସମ୍ବଲପୁରୀ, ହିନ୍ଦୀ, ଛତିଶଗଡ଼ି, ମାଇଲାଜର ସବୁ ରସ ରହିଛି ଦଣ୍ଡ। ଦଣ୍ଡରେ ସେଟା କହେସନ୍ ଗନ୍ଧର୍ବ କଲା। ତ ପାଞ୍ଚଟା ମନ 25ଟା ପ୍ରକୃତି ବୋଲି ତମେ ବୁଝିପାରିଲ? ମା ଭଉଣୀ କିଏ କିଏ ଆସିଛ, ସମସ୍ତେ ଶାସ୍ତ୍ର କଥା ଜାଣବା ଲାଗି। ଅନେକ ବନ୍ଧୁ ଆସିଛ ଆମର ଚେହେରାକେ ଦେଖବା ଲାଗି। ଆଉ କିଏ ଭାଇ ଭଉଣୀ ମାନେ ଆସିଛ ଆମର କଷ୍ଟ୍ୟୁମକେ ଦେଖବା ଲାଗି। ଆଉ କିଏ ବନ୍ଧୁ ମାନେ ଆସିଛ ଅନେକ ପ୍ରକାର। ଗୋଟେ ସମ୍ବଲପୁରୀ ଗୀତ ଗୋଟେ ଗାଇତା ବୋଲି, ଯେନ୍ତା ଆମର ଦାଦା ଜଣେ ସମ୍ବଲପୁରୀ ଗୀତ ଗୋଟେ ଫରମାଇଶ କରିଛନ୍। ଗାଇକରି ଯିମା। ନାଇଁ ଗୋ ପିଲା। ଆସଲା ବେଲୁ ମୁଇଁ ତମକୁ ଦେଖୁଛେ, ଗୁଟେ କଥା ଅନୁମାନ କରିଛେ। ତମର ତ ଦେହେ ଜୀବନ ନାଇନ, ସିଙ୍ଗଲ ପେସେଣ୍ଟ ଭାରି ଦିଶୁଛେ। କାହିଁ ସେ ମୁଣ୍ଡ ତରା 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 ହଉଛେ? ଆର୍ କିଏ ସେ? ଆମର ଲଡ଼କିର କୈଲାସ ଡ୍ରାଇଭର। ଆରେ ଡ୍ରାଇଭର ନାଇଁ ଗୋ। ଡ୍ରାଇଭର ମାନେ ଷଣ୍ଢ। ଏ ପିଲା, ଜାନ ଘରକେ ଯିବା, ଆମକୁ ଖାଇ ଛାଡ଼ବ କାଇଁ ଲାଗୁଛି? ସୈନ୍ୟରେ ମୁଇଁ କିଏ ଥିଲି? ଇ କଥା ମତେ କହବାକେ ପଡ଼ବା ତାହେଲେ। ଏ କଥାବାର୍ତ୍ତା କହବାକେ ପଡ଼ବା? ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଏ ସତ ତ୍ରେତୟା ଭୁଲି ଗଲୁ ରେ। ଏ ସତ୍ୟ ଯୁଗେ ମନୁ ଋଷି ଆରେ ତୁମେ ନୀଳ ଶିରୀ ମତେ ଶାପ ଦେଲ ରେ, ଏ ତୁମେ ନୀଳ ଶିରୀ ମତେ ଶାପ ଦେଲ ରେ। ଏ ଭୁଲି ଗଲୁ ରେ, ଭୁଲି ଗଲୁ ରେ। କେତେ ହେନ୍ତା ବୋଲାନି। ଆରେ ମୁହଁ ସାମନେ କଥା ଇଏ କତେ କାଗଜ। ତାଙ୍କର ଦାଦାକେ ପଦେ କଥା କହଲାକେ ନନୀକେ ବାଧି ଯାଉଛେ। ତମର ଦାଦା ପରି ନନୀ ମତେ ବାହା ହେଇକି କିଛି ସୁଖ ନାଇଁ। ତମର ଦାଦା ରହୁଛନ୍ ଗର୍ଭସ୍ଥ, ମୁଁ ଜାଣିଲ ଘରେ ରହୁଛେ। ତମର ଦାଦା ତ ରଙ୍ଗିଆଟା ହୋ। ସତେ ବାବା। ସତ୍ କଥା କାଣା ତମର ମନ ଦୁଃଖ? ହଁ। ତୁଇ ନାଇଁ କହବାର୍ ହେ? ସିଆଡ଼େ ଦେଖି ଦେ, ରାମ ଭାଙ୍ଗ ଜାମା ହେଲେ ଅଛି। ତୁଇ ବି ନନୀ ଦେଖି ତୋର ବହୁତ ପୂଜା ହଉଛି କି? ତମର ଦାଦା କାହାର ଅଭିଶାପରେ ନପୁଂସକ ହେଲେ? ସେ କଥା ଯଦି ମତେ କହିବେ ବେଲେ ଘରକେ ଢୁକାମି, ହେନ୍ତା କରି ପଚରା ପଚରା। ବେଲେ ଏ କଥାବାର୍ତ୍ତା କହବାର।